ତ ମୁଇଁ ନାଇଁ ଥାଇ ଘରେ, ଆର୍ ମୁଇଁ ଯାଇଥିଲି ବଲାଙ୍ଗୀର ମୋର୍ କାମଟେରେ। ତ ମୁଇଁ ଘରକେ ଆଇଲି ଆଉ ଦେଖିଲି ଯେ ମୋର୍ ମା ବେଲେ କି ଗ୍ୟାସ୍ ବି ସରି ଯାଇଛେ ଆଉ ଲାଇନ୍ ବି ସକାଳୁ ନାଇଁନ, ତ ସେଥିଲାଗି ସେ ସବୁ ଚୁଲିରେ ରନ୍ଧା ବଢ଼ା କରୁଛନ୍ ବୋଲିକିନା। ତ ସବୁ ପ୍ରିପାରେସନ୍ ତାଙ୍କର ସରି ସାରିଥିଲାନ, ଖାଲି ମଟନ୍ ବାକି ଥିଲା। ତ ମୁଇଁ ମଟନ୍ ବେଲକେ ମୁଇଁ ପହଞ୍ଚି ଯାଇଥିଲି। ତ ମୋର୍ ମା ଇଟା ମଟନ୍ ବନେଇ ସାରଲେନ, ଆଉ ବେଲେ କି ତୁଇ ଟିକେ ସଫା ସୁତର କରିଦେ, ତୁଇ ଇନେ ଖାନା ପିନା କରବୁ ବେଲେ। ତ ମତେ ବି ଟିକେ ଭଲ୍ ଲାଗଲା, ଯେହେତୁ ଆଇଛେଁ ବୁଲି ବୁଲା କିନା ଖରାରେ, ତ ମୁଇଁ ଟିକେ ସୁସ୍ଥ ହେମି, ଥଣ୍ଡା ପବନ ଟିକେ ମାରୁଥିଲା, ତ ଭଲ୍ ଲାଗ୍ବା ବୋଲିକିନା ବେଲି। ଆଉ ମୁଇଁ ଇଟା ଆମ୍ ଗଛ ତଲେ ବସିକି ଖାଇବାର୍ ଲାଗି ସବୁ ରେଡ଼ି କରିଦେଲି, ସଫା ସୁତର ଟିକେ କରିଦେଲି। ଆଉ ଇଟା ଦେଖୁନ୍, ମୁଇଁ ଖଲି ଚଟନି ବନାବାର୍ ଲାଗି ମୁଇଁ ନିଜେ ଇଟା ବନାମି ବୋଲିକିନା ଇଟା ଧରି ଆନଲି। ତ ଆମର୍ ଘର୍ ପାଖେ ଇଟା ଫଲସା ପତର୍ ହେଇଥିଲା, ତ ପାଖେ ଶୁଖଲା ବି ଥିଲା ବେଲେ ମୁଇଁ ଆନିକିରି ଇଟା ଫଲସା ପତରରେ ଦନା ଆଉ ଖଲି ଦୁଇଟା ବନେଇଦେଲି ମୁଇଁ ନିଜେ। ଆଉ ପାଖେ ଗଛ୍ ଇଟା ସାନଟା ଗୁଟେ ନଥିଲା, ତ ସବୁ ପତର୍ ତୁଲିଦେମି ବେଲେ ଗଛ୍ ଖରାପ ହେଇଯିବା, ହେଥିର୍ଲାଗି ମୁଇଁ ସବୁ ପତର୍ ନାଇଁ ତୁଲି, କମ୍ ପତରରେ ମୁଇଁ ଇଟା ବନାବାର୍ ଲାଗି ଟ୍ରାଏ କଲି। ଆଉ ହେଇ ବି ଗଲା, ବହୁତ ବଢ଼ିଆ ବି ବନିଛେ, ଆପଣମାନେ ଦେଖୁନ୍। ଆକ୍ଚୁଆଲି ତିନ୍ ତିନ୍ଟା ପତର୍କେ ନେଇକିରି ବନାସନ୍, ବଟ୍ ମୁଇଁ ଇଟା ଦୁଇ ଦୁଇଟା ପତରରେ ବନେଇ ଦେଇଛେ, ହରବର ହରବରରେ। ଆର୍ ଇନେ ହେବା ମୋର୍ ଶାଗ୍। ମାଂସ ବି ହେଇସାରଲାନ, ଏଟା ଧରିକିନା ଆଇମି। ଆଉ ଇଟା ମୁଇଁ ଘରକେ ଗଲି ଆଉ ଖାଇବାର ପିଇବାରଟା ମୋରଟା ସବୁ ଧରିକିନା ପଲେଇ ଆଇଲି। ମୋର୍ ମା ବି ବସିଥିଲେ ଖାଇ ମୋର୍ ସାଙ୍ଗେ। ତ ଦେଖୁନ୍, ଇଟା ମୁଇଁ ଭାତ, ଡାଲି, ଶାଗ ଗୁଟେ ନେ ଧରି ଆନିଛେ, ଆଉ ଆମ୍ବ ଉଇଲଟେ, ଆଉ ମଟନ୍ ଖାସି ମାଂସ ପୁରା ରନ୍ଧା ହେଇଛେ ଆଲୁ ଦେଇକିନା। ଆଉ ମତେ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି ମୋର୍ ମା ରାନ୍ଧଲାଟା। ତ ଖରାରେ ବୁଲିକି ଆସିଲି, ମୋର୍ ହାଲତ ପୁରା ଖରାପ ହେଇଯାଇଥିଲା ପୁରା। ତ ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟ ବକ୍ସରେ ସିଓର ଜଣାବେ। ଆଉ ଇଟା ଦେଖୁନ୍, ଇଟା ହଉଛେ ସିନ୍ଦ୍ରି ଆମ୍, ଇଟା ହଉଛେ ମୋର୍ ଫେଭରାଇଟ୍ ଆମ୍, ଇଟା ଗଛେ ହିଁ ପାଚି ଯାଇସି, ବହୁତ ଟେଷ୍ଟି ବି ଲାଗ୍ସି। ତ ଆଜିର୍ ଭିଡ଼ିଓ ଦେଖବାର୍ ଲାଗି ଆପଣମାନକେ ବହୁତ ବହୁତ thank you.